ଜୁହାର, ଜୟ ମା ସମଲେଇ। ବହୁତ ସାରା ସ୍ୱାଗତ ଆପଣମାନଙ୍କୁ ଆମର ଗୁଟେ ନୂଆ ଭିଡିଓକେ। ଆଜି ମୁଇଁ ଆପଣମାନଙ୍କୁ ସେ ଜାଗାକେ ବୁଲେଇ ନେମି, ଯାହାକେ ମୋର୍ ଭିଡିଓ ଷ୍ଟାର୍ଟିଂରେ ତାର୍ ନାଁ ନାଇଁ ଧରଲେ ମୋର୍ ଭିଡିଓଟା ଷ୍ଟାର୍ଟ ନାଇଁ ହୁଏ। ଆମର୍ ସମ୍ବଲପୁରର ଇଷ୍ଟ ଦେବୀ ବେଲେ ଜାନବେ, ଆଉ ଯାହାର ନାଁ ଧଇଲେ ଆମର୍ ସମ୍ବଲପୁରକେ ଜାନସନ୍, ତାର୍ ନାଁ ଅନୁସାରେ ପ୍ରତିଷ୍ଠିତ ହେଇଛେ ଆମର୍ ସମ୍ବଲପୁର ସହର। ଆଉ ବେଶୀ କିଛି କହେବାର୍କେ ନାଇଁନ, ତାର୍ ନାଁ ଧଇଲେ ଆମର୍ ଦିନ ପୁରା ଶୁଭେ ଶୁଭେ ଯାଏସି। ସେଟା ଆଉ କେହି ନୁହେଁ, ସେ ଆମର୍ ମା ଇଷ୍ଟ ଦେବୀ ସମଲେଶ୍ୱରୀ, ତାଙ୍କର୍ ମନ୍ଦିରକେ ବୁଲେଇ ନେମି। ଆଉ ଦେଖବାର୍କେ ପାଏବେ ଯେ ଆମର୍ ସମ୍ବଲପୁରର ସମଲେଇ ମନ୍ଦିର ଏତେ ସୁନ୍ଦର ହେଇଛେ ଇ 2 ବରଷ ଭିତରେ। ଯଦି ଆପଣମାନେ ନୁହେଁ ଜାନତେ ବେଲେ ଆପଣମାନଙ୍କୁ ଆଜି ମୁଇଁ ବୁଲେଇ ନେମି ମା ସମଲେଶ୍ୱରୀ ମନ୍ଦିର, ଯେନ୍ଟା କି ଆପଣମାନେ ଦେଖଲେ ତାର୍ ସୌନ୍ଦର୍ଯ୍ୟତା ଆପଣମାନେ ଆସବାର୍ କି ଆଉ ମନ ହିଁ ନାଇଁ କରନ୍। ତ ବେଶୀ କିଛି ନାଇଁ କହିକରି ଚାଲୁନ୍, ଆଜି ମୁଇଁ ସିଧା ସିଧା ଆପଣମାନଙ୍କୁ ନେଇ ଯାଉଛେ ମା ସମଲେଇ ମନ୍ଦିର। ବାହାରି ତ ଥିଲୁ ଆମେ ଗୁଟେ ଅଲଗା ଜାଗା ଯିବାର୍ ଲାଗି, ଲେକିନ୍ କାମ ସରିଗଲା ପରେ ମା ସମଲେଇଙ୍କର ଦର୍ଶନ ମିଲିଯିବା, ଇଟା ତ ଆମେ ନାଇଁ ଭାବିଥେଇ। ଇଟା ସେତେବେଲେ ସମ୍ଭବ ହେସି ଯେତେବେଲେ ମା ନିଜେ ଚାହେସନ୍ ଯେ ମୋର୍ ଭକ୍ତ ମୋର୍ ପାସ୍କେ ଆସୁ। ତ ଗୁଟେ ଏନ୍ତା କାମରେ ଆମେ ସମସ୍ତେ ଯାଇଥିଲୁ, ମା, ବାପା, ମୁଇଁ ଆଉ ଛୁଆମାନେ ସମସ୍ତେ, ମାନେ ମୋର୍ ହିରୋ କରିକି ସମସ୍ତେ କରିକି ଯାଇଥିଲୁ। ଲେକିନ୍ ଆମର୍ ପ୍ଲାନିଂ କିଛି ନାଇଁ ଥାଇ କି ସମଲେଇ ମନ୍ଦିରନୁ ଅଟକିମୁ ବୋଲିକରି। ଆଉ ଆସ୍ଲା ବେଲେ ନାଇକେ ଆମେ ମା ସମଲେଇ ମନ୍ଦିରନୁ ଅଟକିବାରଟା ସଡନ୍ ପ୍ରୋଗ୍ରାମ ଥିଲା। ଆଉ ରାତି ମୁଇଁ ଆସିଥିଲି, ଦୁଇଥର ଆସ୍ଲିନ, ଲେକିନ୍ କିନି ମୁଇଁ ମା ସମଲେଇଙ୍କର ମନ୍ଦିରରେ ଯେନ୍ ଲାଇଟିଂ ଶୋଟା ହଉଛେ ଇହାଦେ, ଆଉ ମାଙ୍କର କଥା ଯେନ୍ ଶୁନବାର୍କେ ମିଲୁଛେ, ସେଇଟା ମୁଇଁ ନାଇଁ ଦେଖିଥାଇ। ହଁ, ମୁଇଁ ସବୁଆଡ଼େ ବୁଲିଥିଲି, ଲେକିନ୍ ମୁଇଁ ମା ସମଲେଇଙ୍କର ସେଇ ଶୋଟା ନାଇଁ ଦେଖି। ଲେକିନ୍ ଆଜି ଏନ୍ତା ଟାଇମ୍ରେ ମା ଆନିକରି ମତେ ରଖିଦେଲେ, ଆଉ ମୁଇଁ ସେ ଜିନିଷଟା ମୁଇଁ ଫେର୍ ଦେଖବାର୍କେ ପାଇଲି। ଦୁଇଥର ଆସ୍ଲି ନାଇଁ ଦେଖିଥାଇ, ଲେକିନ୍ ଇଥର ବିନା ପ୍ଲାନିଂରେ ଆସିକରି ମୁଇଁ ମାଙ୍କର ସେହି ଲାଇଟିଂ ଶୋଟା ଦେଖିପାରିଲି। ତ ସେଇଟା ବି ମୁଇଁ ଆଜି ଆପଣମାନଙ୍କର ଲାଗି ସୁଟିଂ କରିଛେଁ, ସେଟା ଆପଣମାନଙ୍କୁ ଆଗ୍କେ ଦେଖବାର୍କେ ମିଲବା। ବହୁତ ଭଲ୍ ଲାଗଲା ସାଙ୍ଗମାନେ, ତ ଭିଡିଓକେ ଟିକେ ଏନ୍ଜୟ କରୁନ୍। ଫେର୍ କଥା ହେମା ସମଲେଇ ମନ୍ଦିର ପହଞ୍ଚିଲା ପରେ। ଆମର୍ ଯେନ୍ ମେନ୍ କାମ୍ ଥିଲା, ସେ କାମ୍ ପଟେଇ ସାରିଲା ପରେ ଟାଇମ୍ ହେଇଯାଇଥିଲା ନ 6:30, ଆଉ ଆମେ ଇଟା ପହଞ୍ଚି ଆସିଥିଲୁ ନ ମା ସମଲେଶ୍ୱରୀଙ୍କର ମନ୍ଦିରକେ। ଆଉ ଦେଖିପାରୁଥିବେ ସମସ୍ତେ କେତେ ଖୁସ୍ ଅଛନ୍ ଯେ ଯେନ୍ଟା ନାଇଁ ଭାବିଥିବ ସେହି ଜିନିଷ୍ ଯଦି ହେଇଯିବା କିନି ବହୁତେ ଭଲ୍ ଲାଗ୍ସି। ଆଉ ଦିନ୍ ଥିଲା ରଏବାର୍, ଆଉ ରଏବାର୍ ଦିନ ବୋଲିକିରି ଆଜି ଟିକେ ବେଶୀ ଭିଡ଼୍ ଥିଲେ। ଆଉ ସମଲେଇ ମନ୍ଦିରେ ନେକେ ଇଟା ଯେନ୍ ଦିନୁ ଲାଇଟିଂ କାମ୍ ହେଇ ସାରିଲାନ କିନି, ସେଇ ଦିନୁ ବହୁତେ ଭିଡ଼୍ ହଉଛନ୍। ତ ଆପଣମାନେ କିଏ କିଏ ଆସ୍ଲେନ ଇ ଜାଗାକେ ଯେ କହେବେ। ତ ଆମେ ଯେତେବେଲେ ଫାର୍ଷ୍ଟ ଟାଇମ୍ ଆମେ ଭିତରକେ ଢୁକଲୁ, ଟିକେ ଏନ୍ତା ଥିଲା। ଭିତରକେ ଢୁକଲା ବେଲକେ କିନି ଇଥି ନଜାରା ଟିକେ ଏନ୍ତା ହିଁ ଥିଲା। ତ ଲାଇଟ୍ ମାନେ ଏତ୍କି ବେଲୁ ନାଇଁ ଜଲେଇ ଥାଇନ। ଯେତେବେଲେ ଆମେ ଭିତରକେ ଢୁକଲୁ କି ଦେଖୁନ୍, ଲାଇଟ୍ଟା ମାନେ ସାଙ୍ଗେ ସାଙ୍ଗେ ଜଲିଛେ। ଆଉ ଯେତେବେଲେ ଆମେ ଭିତରକେ ଢୁକଲୁ ବେଲେ ପହଲା ଲାଇଟ୍ଟା ନାଇଁ ଜଲୁଥାଇ। ଆଉ କାଁ କରି ବେଲେ ଟାଇମ୍ ନାଇଁ ହେଇଥାଇନ, ସେଟା ବୋଧେ 6:30 ହେଲେ ହିଁ ଜଲାସନ୍। ଆଉ ଦେଖୁନ୍, ଇଟା ଗେଟ୍ ଏ। ଆଉ ଇଟା ମୁଇଁ ଆପଣମାନଙ୍କୁ ଗେଟ୍ ନୁ ଭିତରକେ ନଉଛେଁ। ଟିକେ ଟିକେ କରି ଭିତରକେ ଯିମା ଆଉ ଦେଖମା ଇନୁ ଲାଇଟିଂ। ବୋଧେ ଇନୁ ବହୁତ ସାରା ଲାଇଟ୍, ମୁଇଁ ଶୁନବାର୍କେ ପାଇଲି ଯେ ଇନୁ ପରେ ଲାଖେଟା ଲାଇଟ୍ ଲାଗିଛେ। ସେଥିର୍ ଭିତରେ କେତେ ସତ୍ ଏ କେତେ ମିଛ୍ ଏ ଆପଣମାନେ କହେବେ ଯଦି ଜାନିଛନ୍ ବେଲେ, ଯେ ତାକର୍ ଭିତରେ କଥା ଲାଗୁଥିଲେ, ଯେନ୍ଟା ଶୁନବାର୍କେ ମୁଇଁ ପାଇଲି। ଆଉ ଦେଖୁନ୍, ମୁଇଁ ଭିତରକେ ଢୁକଲି କି ସାଙ୍ଗେ ସାଙ୍ଗେ ଲାଇଟ୍ଟା ଦେଇଦେଲେ ଆଉ ବହୁତ ହି ଖୁସ୍ ଲାଗଲା। ଆଉ ଇ ଜାଗା କିନି ଗୁଟେ ଏନ୍ତା ତାର୍ ମାନେ ବନା ହେଇଛେ ଯେ କିନି ଲାଗବା କି ଆପଣମାନେ କେନେ ଗୁଟେ ବାହାର୍ ଆଡ଼େ ପଲେଇ ଆସ୍ଲେ ଯେ, ମାନେ ଜନା ହିଁ ନାଇଁ ପଡ଼ବାର୍ ଯେ ଇଟା ଆମର୍ ସେ ପୁରୁଣା ସମଲେଶ୍ୱରୀ ମନ୍ଦିର୍। ଏତ୍କି ସୁନ୍ଦର ଲାଗୁଛେ। ଆଉ ଦେଖୁନ୍, ବିଲକୁଲ ବି ଆପଣମାନେ ଜାନି ନାଇଁ ପାରନ୍ ଯେ ଇଟା ସେହି ସମଲେଇ ମନ୍ଦିର୍ ଏ। ଆପଣମାନେ ଭାବୁନ୍, 6-7 ବର୍ଷର ଆଗର୍ ସମଲେଇ ମନ୍ଦିର୍। ଆଉ ଦେଖୁନ୍, ଗଛ୍ ମାନେ ଜଗେଇ ଦେଇଛନ୍, ଆଉ ଯେ କିନି ଲାଇଟ୍ ମାନେ କରି ଦେଇଛନ୍ ଯେ କିନି ପୁରା ଟୋଟାଲି ଚେଞ୍ଜ ହେଇଯାଇଛେ। ଇନୁ କିନି ଆପଣମାନେ ଠିଆ ହେବେ ବେଲେ ଲାଗବା ଯେ ଆପଣମାନେ ବାହାର୍ ସାଇଡ୍ର କେନ୍ ଜାଗା ଗୁଟେକେ ପଲେଇ ଆସିଛନ୍। ଆଉ ପ୍ରକୃତିକେ ଆପଣମାନେ ବହୁତ ଭଲ୍ ଭାବେ କିନି ଇ ଜାଗାନୁ ଏନ୍ଜୟ କରିପାରବେ। ତ ମା ଆଉ ବାବୁ ଆଗେ ଆଗେ ଯାଉଛନ୍, ମୁଇଁ ତାଙ୍କର୍ ସାଙ୍ଗେ ସାଙ୍ଗେ ପଛେ ପଛେ ଯାଉଛେଁ। ଦେଖିପାରୁଥିବେ କାଣା ନାଇଁ ଦିଶୁଛେ ସମଲେଇ ମନ୍ଦିରଟା। ତ ଇଟା ଆମେ ଯାଉଛୁଁ ଇନକେ ଯିବା, ମାନେ ମା'ଙ୍କର ଦର୍ଶନ କରବାର୍ ଲାଗି ଆମେ ଯାଉଛୁଁ। ବାବୁ ଯେନ୍ ବାଟୁ ନଉଛେ ସେଇ ବାଟୁ ଆମେ ଯାଉଛୁଁ। ତ ଇନୁ ଲାଇଟିଂ ଦେଖିକରି କିନି ମୁଇଁ ଟିକେ ଇଆଡ଼େ ପଲେଇ ଆସିଥିଲି। ଆଉ ବେଶୀ ଟିକେ ମାନେ ଅନ୍ଧାର ଅନ୍ଧାର ହେଇ ବସିଥିଲା ନ, ଲାଇଟିଂ ଦେଖିଥିଲେ କିନି ବହୁତ ଖୁସ୍ ଲାଗି ଯାଏସି। ଏତ୍କିଟେ ଲାଇଟ୍ ଦେଖୁନ୍, ବହୁତ ସାରା ଲାଇଟ୍ ଲାଗିଛେ। ଆଉ ଇଟା କିନି ତାର୍ ମାନେ କେନ୍ତା ଲାଗୁଛେ କହୁନ୍ ତ, ଯେନ୍ ଆଗୁ ଯେନ୍ କାଣା କହେସନ୍ ଏଟା, ରାଜସ୍ଥାନ ଆଡ଼େ ଯିବେ, କେନ୍ତା ମନ୍ଦିର୍ ମାନେ ଥିସି କି, ହେନ୍ତା ପୁରା ସେମ୍ ଟୁ ସେମ୍ ମନ୍ଦିର୍ ଆମର ଇ ବ୍ୟାକଗ୍ରାଉଣ୍ଡ ମାନେ ସବୁ ଲାଗୁଛେ, ବହୁତ ପୁରା ରାଜାଡ଼ି ଟାଇପ୍ ର ଲାଗୁଛେ। ଆଉ ଦେଖୁନ୍, ଇଟା ଗେଟ୍ ଆଏ, ଇ ଗେଟ୍ ବାଟୁ, ଇ ଯେନ୍ ଗେଟ୍ ନାଇଁ ଦେଖିଲେ କେଁ, ଇ ଗେଟ୍ ବାଟୁ ହିଁ ଆମେ ଇନକେ ଆସିଛୁଁ। ତ ଦେଖୁନ୍, ଟିକେ ଏନ୍ଜୟ କରୁନ୍, ଫେର୍ କଥା ହେମା ଟିକେ ପରେ। ତ କିନ୍ଦ୍ରି ବୁଲିକରି ଆମେ ପଲେଇ ଆସ୍ଲୁନ ମା'ଙ୍କର୍ ଦର୍ଶନ କରବାର୍ ଲାଗି। ତ ପହଲା ଜୁତା ଚପଲ ରଖିଦେମା ଇ ଜାଗାନୁ। ଇ ଜାଗାନୁ ପୁରା ଫ୍ରି ଭାବେ ଜୁତା ଚପଲ ରଖସନ୍। ତ ବାବୁ କିନ୍ଦ୍ରି ବୁଲିକରି ଆମକୁ ଆନି ଆସ୍ଲାନ ଜୁତା ଚପଲ ଫ୍ରିରେ ରଖବାର୍ ଲାଗି। ଆଉ ଆମର୍ ଚପଲ ଚୁପଲା ଇଟା ବାବୁ ରଖି ଦଉଛେ। ଆଉ ଯେତ୍କି ଥର ବି ତୁମେ ସମଲେଇ ମନ୍ଦିର୍ ଆସ, ବିଲକୁଲ ବି ବୋର୍ ନାଇଁ ଲାଗବାର୍। ବହୁତ ବଢ଼ିଆ କରିକିରି ସଜେଇ ଦେଇଛନ୍ ଇ ଜାଗାନୁ। ବସବେ ବେଲେ ଯଦି କେତେ ବି ଟେନସନ୍ ଥାଉ, ପୁରା ମନଟା ଶାନ୍ତି ହେଇଯାଏସି। ମାର୍ ପାସ୍କେ ଆସିଯିବ, ତାର୍ ପାହା ତଲେ ଟିକେ ବସିଯିବ ବେଲେ ଯେନ୍ ଶାନ୍ତି, ଦୁନିଆନୁ ଇ ଶାନ୍ତି ଆଉ କାହିଁ ନାଇନ। ଯେତ୍କି ବି ଟେନସନ୍ ଥାଉ, ଯେତ୍କି ବି ଜାଣା ଥାଉ, ମା ପାହା ତଲେ ଯଦି ଆମେ ଆଶ୍ରା ନେଇଯିମା କିନି, ସବୁ ଟେନସନ୍ ଭୁଲିଯିବା। ଆଉ ଦେଖୁନ୍, ପାଖ୍କେ ଗଲା ବେଲେ କିନି ଇନୁ ଗୁଟେ ଛୋଟ୍ଟେ ମନ୍ଦିର୍ ଥିଲା, ଯେନୁ କି ମହାଦେବ୍ ବାବା ଅଛନ୍। ଆଉ ଦେଖୁନ୍, କେତେ ଛୋଟ୍ଟେ ମନ୍ଦିର୍, ଲେକିନ୍ ଦେଖବାର୍ କେ ବହୁତ ସୁନ୍ଦର ଲାଗୁଛେ। ଏତ୍କି ସଫା ସୁତରା କରିଛନ୍ ମନ୍ଦିର୍ କେ ଯେ କିନି ଦେଖଲେ ପୁରା ବହୁତ ହି ଖୁସ୍ ଲାଗି ଯାଉଛି ଯେ ଇଟା ଆମର୍ ସମ୍ବଲପୁର୍ ଏ। ଆଉ ବହୁତ ହି ସଫା ସୁତରା। ତ ଆମେ ଇଟା ଲାଇନ୍ ଲାଗି ଗଲୁନ ମା ସମଲେଇଙ୍କର ଦର୍ଶନ କରବାର୍ ଲାଗି। ତ ହେତ୍କି ଭିଡ଼୍ ନାଇଁ ଥାଇ, ଆମର୍ ଅଧା ଘଣ୍ଟା ଘଣ୍ଟେ ଭିତରେ ଦର୍ଶନଟା ବହୁତ ବଢ଼ିଆ ଭାବେ ହେଇଯାଇଛେ। ତ ଆମେ ବୁଲାବୁଲି କରିକିରି 2 ଘଣ୍ଟା କରିଦେଇଥିଲୁ, ନାହେଲେ ଆମକୁ ବହୁତ ହି କମ୍ ଟାଇମ୍ ଲାଗିଥିଲା ମା'ଙ୍କର ଦର୍ଶନ ମିଲବାର୍ ଲାଗି। ତ ଦେଖିପାରୁଛନ୍, ଇଟା ବାବୁକେ କହିଲି ଟିକେ ସୁଟିଂ କରି ପକା, ତ ବାବୁ ଇଟା ସୁଟିଂ କରି ଦଉଛେ। ଆଉ ଇଟା ଆମେ ଲାଇନ୍ରେ ଲାଗି ଯାଇଛୁ ମା ସମଲେଇଙ୍କର ଦର୍ଶନ କରବାର୍ ଲାଗି। ତ ଆପଣମାନେ ଆସଲେ ନ କିନି କହେବେ, ଆଉ ବହୁତ ହି ବଢ଼ିଆ ଲାଗୁଛେ ସାଙ୍ଗମାନେ। ତ ଆପଣମାନେ ଟିକେ ଏନ୍ଜୟ କରୁନ୍ ଭିଡ଼ିଓକେ। ଆଉ ଚାଲି ଚାଲି ଆସ୍ଲା ପରେ ଦେଖି ପାରୁଛନ୍, ଏଟା ମୁଇଁ ମା'ଙ୍କର୍ ମନ୍ଦିରଟା ପୁରା ମାନେ ଲାଇଟିଂ ହଉଥିଲା, ତ ମୁଇଁ ୟା ନିଜୁ ନିଜକେ ସମ୍ଭଲେଇ ନା ପାରଲି, ଆର୍ ଟିକେ ଆପଣମାନଙ୍କୁ ମା'ଙ୍କୁ ଦେଖାବାର୍ ଲାଗି ଭିଡ଼ିଓଟା ସୁଟ୍ କରି ଦେଇଛେ। ବହୁତ ଥର ଆସ୍ଲିନ, ଲେକିନ୍ କିନି ଏନ୍ତା ପୁରା ମୂଲରୁ ଶେଷ ତକ୍ ମୁଇଁ କେବେ ବି ଭିଡ଼ିଓ ସୁଟିଂ ନାଇଁ କରିଥାଇ। ଲେକିନ୍ ଇଥର କାଣା ହେଲା ମୁଇଁ ନାଇଁ ଜାନି ପାରବାର୍, ସମଲେଇର ସବୁ ଭିଡ଼ିଓକେ ସୁଟ୍ କରିଛେ। ତ ଇନୁ ମୁଇଁ ହାତ୍ ଗୋଡ଼୍ ଟିକେ ଧୁଇବାର୍ ଲାଗି ଅଟକି ଦେଇଛେ। ହାତ୍ କାଁ କରି ବେଲେ ଆମେ ଗାଡ଼ିନୁ ଆସିଥିଲୁ ବେଲେ ହାତ୍ ଗୋଡ଼୍ ଟିକେ ଧୁଇ ଦେଲୁ ଇଟା। ଆଉ ଇଟା ମା ମନ୍ଦିର୍କେ ଯିବାର୍ ଲାଗି ବାହାରି ଯାଉଛୁଁ ଲାଇନ୍ରେ। ତ ଠିକ୍ ଲାଇନ୍ ବାହାରଲୁ କି ଆମର୍ ଲାଇଟ୍ ଶୋଟା ଷ୍ଟାର୍ଟ ହେଇଗଲା। ଦେଖୁନ୍, ଆପଣମାନେ ଦେଖିପାରୁଛନ୍। ଆଉ ଇନୁ ଦେଖୁନ୍, ଇନୁ ଦୀପ ଜାଲବାରଟା, ଆଉ ଇନୁ ପୂଜା ପାଠ କରି ସାରିଲା ପରେ ଆମେ ଇଟା ବସିଛୁଁ। ଲେକିନ୍ ମୁଇଁ ଯେତେବେଲେ ଦୀପ ଜାଲଲି କିନି, ମୁଇଁ ସୋର୍ ନାଇଁ କରିବା, ବାବୁକେ ସୁଟ୍ କର୍ ବୋଲିକିରି। ତ ଦେଖୁନ୍, ଲାଇଟିଂଟା ଷ୍ଟାର୍ଟ ହେଇଗଲାନ। ମୁଇଁ ସବୁଥର ମା ଆସ୍ଲି, ଦୁଇ ତିନ୍ ଥର ଆସ୍ଲିନ, ଲେକିନ୍ କିନି କେନ୍ସି ଥର ମୁଇଁ ଲାଇଟ୍ ଶୋଟା ଦେଖି ନାଇଁ ପାରେ। କେନ୍ତା ଯେ କିଏ ଜାନେ, ସରି ଯାଇଥିସି, ନାହେଲେ କେନ୍ ଥର ଷ୍ଟାର୍ଟ ନାଇଁ ହେଇଥାନ, ଆଉ ଆମକୁ ଘରକେ ଆସବାର୍ ଥିସି, ଘରୁ ଫୋନ୍ ଆସୁଥିସି। ସେଟା କହେସନ୍, ତାର୍ ମାନେ ଭାଗ୍ୟ ନାଇଁ ଥିଲେ ମା'ଙ୍କର୍ କେନ୍ସି ଜିନିଷ୍ ବି ତୁମେ ଦେଖି ନାଇଁ ପାର କି ମା'ର୍ ପାସ୍କେ ତୁମେ ଆସି ନାଇଁ ପାର। ଦେଖ, ସତ୍ କଥା ଇଟା, ମୁଇଁ ତ ପୁରା ବିଲିଭ୍ କରୁଛେଁ। ବିଲକୁଲ ବିନା ପ୍ଲାନିଂରେ ମାର୍ ପାସ୍କେ ଆସିକରି ତାହାର୍ ଦର୍ଶନ କଲି। ଯେନ୍ ଜିନିଷ୍ ଦେଖବାର୍ ଗୁଟେ ମୋର୍ ଖ୍ୱାହିଶ୍ ଥିଲା, ମୁଇଁ ଇତାନୁ ସେତାନୁ ମୋବାଇଲ୍ ମାଗିକରି, ମୋବାଇଲ୍ନୁ ଭିଡ଼ିଓ ମାଗିକରି ଦେଖୁଥିଲି, ସେଟା ମା ନିଜେ ଡାକିକରି ଆଜି ମତେ ତାଙ୍କର୍ ଲାଇଟିଂ ଶୋଟା ଦେଖାଲେ। ଆଉ ତାଙ୍କର୍ ସବୁ ଜିନିଷ୍ ଇନୁ, ମାନେ ତାଙ୍କର୍ ନୂଆଖାଇ ପର୍ବର କେବେ ଆମର୍ ମନ୍ଦିର୍ ପ୍ରତିଷ୍ଠା ହେଇଥିଲା, କିଏ ପ୍ରତିଷ୍ଠା କରିଥିଲେ, ଆଉ କେନ୍ତା କରି ଆମର୍ ଇନୁ ଧବଲମୁଖୀ ବେଶ ହେସି, ସେ ସବୁ ଷ୍ଟୋରି କିନି ଇ ମନ୍ଦିର୍ରେ କହୁଥିଲେ। ଲେକିନ୍ କିନି ମ୍ୟୁଜିକ୍ ସାଙ୍ଗେ ଦେଇଛନ୍, ନାଇଁହେଲେ କିନି ସାଙ୍ଗମାନେ, ମୁଇଁ ଆପଣମାନଙ୍କୁ ଶୁନେଇଥିତି। ମ୍ୟୁଜିକ୍ ସାଙ୍ଗେ ଦେଲେ କାଣା ହେସି, ଭିଡ଼ିଓରେ କପିରାଇଟ୍ ପଲେଇ ଆଏସି। ଆଉ କିନି ମାର୍ ଭିତରକେ ଯାଇକରି, ମନ୍ଦିର୍କେ ଭିତରକେ ଯାଇକରି ମା'ଙ୍କର ଦର୍ଶନ ତ ମୁଇଁ ଆପଣମାନଙ୍କୁ କରେଇ ନାଇଁ ପାରେ, ଯେହେତୁ ଇନୁ ମୋବାଇଲ୍ ଏଲାଉ ନାଇଁନ। ତ ଦେଖୁନ୍, ଇଟା ହଉଛନ୍ ଆମର୍ ଇଷ୍ଟ ଦେବୀ ମା ସମଲେଇ, ଯାହାର୍ ନାଁ ଧଇଲେ ଆମର୍ ଦିନ ଶୁଭେ ଶୁଭେ ଯାଏସି, ଯାହାର୍ ପାଖେ ବସିଦେଲେ ଆମର୍ ସବୁ ମନସ୍କାମନା ପୂରା ହେଇଯାଏସି, ଯାହାର୍ ଆଖିରେ ଆମର୍ ଆଖି ମିଶିଗଲେ ଆମର୍ ଦୁଃଖ ଦର୍ଦ ସବୁ ଭୁଲି ହେଇଯାଏସି। ଇଟା ହିଁ ସେଇ ଜାଗା ଏ ସାଙ୍ଗମାନେ। ତ ଆପଣମାନେ କାଣା ଭାବସନ୍? ଆଉ ମୁଇଁ ତ ଜାନିଛେଁ, ମୋର୍ ଆଉ ମା'ର ଗୁଟେ ରିଲେସନ୍ ଅଲଗା ଏ। ମୁଇଁ ମା'କେ କିନି ନାଇଁ ଦେଖିଲେ ମତେ ସେତେ ଭଲ୍ ନାଇଁ ଲାଗେ। ଆଉ ମୁଇଁ କିନି ଯେନ୍ ଥର ଏନ୍ତା ଶନିବାର ମଙ୍ଗଳବାର ମୁଇଁ ମନ୍ଦିର୍ ଯାଏସିଁ, ଲେକିନ୍ ଏବେ ଟିକେ ମଙ୍ଗଳବାର ଦିନ ମୁଇଁ ଯାଇ ନାଇଁ ପାରବା। ଆଉ ମୁଇଁ ଇହାଦେ କିନି ସବୁ ଶନିବାର ଯାଏସିଁ, ଲେକିନ୍ କେନ୍ତା କିନି ମୁଇଁ ଯେଭେ ବି ମା'ର୍ ବାଟୁ ଗଲେ, ସମଲେଇ ମନ୍ଦିର୍ କିନି ଗଲେ, ସେ ବାଟେ ଟିକେ ନାଇଁ ଅଟକିଲେ କେନ୍ତା ଯେ ମତେ ବିଲକୁଲ ବି ଭଲ୍ ନାଇଁ ଲାଗେ। ଲାଗେ କିନି ମତେ ସପ୍ତାହକ ଥରେ କିନି ତାକର୍ ପାସ୍କେ ନେସନ୍। ତ ବରଗଡ଼ର ସମଲେଇ ଆଉ ସମ୍ବଲପୁରର ସମଲେଇ ଅଲଗା ନୁହେଁ, ସେ ମା ଗୁଟେ ହିଁ ଆନ୍, ନାଁ ତ ଗୁଟେ ହିଁ ଏ। ତ ଦେଖିପାରୁଛନ୍ କେତେ ସୁନ୍ଦର ଭାବେ ଲାଇଟ୍ ଶୋ ହଉଛେ ଯେ ଆପଣମାନେ ଟିକେ ମା ସମଲେଇଙ୍କର ଇ ଲାଇଟ୍ ଶୋକେ ଏନ୍ଜୟ କରୁନ୍ ମ୍ୟୁଜିକ୍ ସାଙ୍ଗେ। ଲାଇଟିଂ ଶୋଟା କିନି ହଉଥିଲା ତେଲ୍, ଆଉ ଆମେ ପହଞ୍ଚି ଯାଇଥିଲୁନ ମା ସମଲେଇଙ୍କର ପାଖ୍କେ। ତ ଯେତେବେଲେ ପାଖ୍କେ ପହଞ୍ଚି ଗଲୁ କିନି, ଭଗବାନ ଜାନି ମତେ କେନ୍ତା ହେଇକିନି କାନ୍ଦବାର୍କେ ପୁରା ମନ୍ ଲାଗିଗଲା, ପୁରା କେନ୍ତା କନ୍ଦା କନ୍ଦା ଲାଗିଗଲା। ଆଉ ପୁରା ସେ ଗୁଜବମ୍ପ ନାଇଁ କହେସନ୍ କି, ମାନେ ପୁରା ରୁଆ ଡିକ୍ରି ଯାଉଥିଲା। ସେ ମନ୍ଦିର୍ ପାସ୍କେ ଗଲୁ କି କେନ୍ତା କି କି ଜାନେ, ପୁରା ମତେ କେନ୍ତା ଗୋଟେ ପୁରା ଶୀତ୍ ସୂତା କରିଗଲା। ଏତ୍କି ଗରମରେ ବି ଦେଖୁନ୍ ପୁରା ଝାଲ୍ ଦେଇ ଦଉଛେ, ଲେକିନ୍ ମୋର୍ ରୁଆ ମାନେ ପୁରା ଟେକ୍ରି ଯାଉଛେ ପୁରା। ଆମେ ଦେଖୁନ୍, ଇଟା ଏତ୍କି ଦୂର୍ ହିଁ କ୍ୟାମେରା ଏଲାଉ ଏ, ତ ମୁଇଁ ମା'ଙ୍କର୍ ଇ ଜାଗାନୁ ହିଁ କ୍ୟାମେରାଟା ବନ୍ଦ କରିଦେଇଥିଲି। ଭଟାକେ ବାହାରଲା ପରେ ଫେର୍ ଦେଖାମି ମା'ଙ୍କର୍ ମନ୍ଦିର୍। ଆଉ ଦର୍ଶନ କଲା ବେଲେ ମାତ୍ର 15ରୁ 20 ମିନିଟ୍ ଭିତରେ ଆମର୍ ଦର୍ଶନଟା ହେଇଯାଇଥିଲା। ଆମେ ବହୁତ ବଢ଼ିଆ ଭାବେ ମା'ଙ୍କୁ ଦର୍ଶନ କଲୁ। ଆଉ ଦର୍ଶନ କରିକରି ଦେଖୁନ୍, ଇଟା ମୁଇଁ ବାହାରି ଆସିଲିନ। ଆଉ ଇଟା କିନି ଟିକେ ମୁଇଁ ବାହାର ଆଡ଼ୁ ଟିକେ ସୁଟିଂ କରି ପକଉଛେଁ, ଦେଖୁଛନ୍। ଆଉ ମା'ଙ୍କର୍ ସବୁ ଚାରିଦିଗେ ଲୋକ୍ ଦେଖୁନ୍, କେତେ ଲୋକ୍ ଆସିଛନ୍ ଯେ ତାଙ୍କର୍ ଗୁହାରି କରବାର୍ ଲାଗି, ମା'ଙ୍କୁ ଦେଖବାର୍ ଲାଗି, ମା'ଙ୍କୁ କିଛି କହେବାର୍ ଲାଗି, ତାଙ୍କର୍ ମନର୍ କଥା କହେବାର୍ ଲାଗି। ତ ଇ ଜାଗାକେ ଆସ୍ଲା ପରେ ନାଇକେ ମୋର୍ ଯେତେ ବି ଟେନସନ୍ ଥିଲା, ଯେତେ ବି ମୋର୍ ମନେ ମୁଇଁ ଜାଣା ବି ଭାବୁଥିଲି ନାଇକେ, ମତେ ଲାଗଲା କି ଆଜି ମୋର୍ ସବୁ ଜିନିଷ୍ ପୁରା ହେଇଯାଇଛି। ବହୁତ ମାନେ ଧନ୍ୟବାଦ ମା'କେ ଯେ ମୁଇଁ ବିନା ପ୍ରୋଗ୍ରାମରେ ବି ଆସିକରି ମା'ଙ୍କର୍ ଦର୍ଶନ କଲି। ଇଟା ମା'ଙ୍କର୍ ଚମତ୍କାର ହିଁ ଏ, ଆଉ କିଛି ନୁହେଁ। ସେ କିଛି ଭାବି ନାଇଁ ଥିବ, ଆସ ଆଉ ସେ ମା'ର ଦର୍ଶନ କରବ ବେଲେ କିନି ବହୁତଟେ ମାନେ ଭଲ୍ ଲାଗ୍ସି। ଆଉ ଭାବିକରି ଆସ୍ବ ବେଲେ ସେ ଇ ଜିନିଷଟା ପୁରା ନାଇଁ ହୁଏ। ତ ଚାଲୁନ୍ ଆଗ୍କେ ମୁଇଁ ଆପଣମାନଙ୍କୁ ଆଉ ଟିକେ ବୁଲେଇକରି ଦେଖଉଛେଁ। ତ ଇ ଜାଗାନୁ କିନି ବହୁତଟେ ସୁବିଧା ହେଇଗଲାନ। ଇନୁ କିନି ମିଶନ ଶକ୍ତି ବୋଲିକିରି ଗୁଟେ ବହୁତ ବଢ଼ିଆ କେଫେଟେ ଅଛେ, ଯେନୁ ଆପଣମାନେ ବଢ଼ିଆ କଫି ଫଫି ପିଇ ପାରବେ, ବହୁତ ବଢ଼ିଆ ବନା ହେଇଛେ। ସେନୁ ଆମର୍ ଯେନ୍ ସ୍ୱୟଂ ସହାୟକ ଗୋଷ୍ଠୀ ମାନେ ନେକେ ସେମାନେ ଇନୁ କରୁଛନ୍। ଦେଖୁନ୍, ମନ୍ଦିର ଧର୍ମୁତ୍ ସେମାନଙ୍କୁ କାମଟେ ବି ମିଲି ଯାଇଛେ। ଆଉ ଇନୁ କିନି ରେଷ୍ଟ କରବାର୍ ବି ଜାଗା ଅଛେ, ବାଥରୁମ୍ ବି ଅଛେ, ସବୁ ଜିନିଷ୍ ଅଛେ। ତ ଆପଣମାନେ ଯଦି ଆସବେ ବେଲେ ଇନୁ କେନ୍ସି ଜିନିଷ୍ର ଅସୁବିଧା ନାଇଁ ହୁଏ ଆପଣମାନଙ୍କୁ। ତ ବହୁତ ସାରା ରିଲ୍, ବହୁତ ସାରା ୱେଡିଂ ଇ ଜାଗାରେ ହିଁ ସୁଟ୍ ହଉଛେ। ଆପଣମାନେ ଦେଖୁଥିବେ, ଯେତ୍କି ବି ମାନେ ରାଜା ରାଜୁଡ଼ି ବାଗିର୍ ଯେନ୍ ଫିଲ୍ମ ମାନେ, ସରି, ଭିଡିଓ ମାନେ ଯେନ୍ ବନଉଛନ୍, ପ୍ରି ୱେଡିଂ ଯେ ସୁଟ୍ କରୁଛନ୍ ନେକେ, ଇ ଜାଗାକେ ଆସିକରି ସୁଟ୍ କରୁଛନ୍। ଦେଖୁନ୍, ଇଆଡ଼େ କିନି ବାଥରୁମ୍ ଥିଲା ସାୟଦ୍, ବାବୁ ନେଇକରି ଯାଇଥିଲା ମାକେ। ତ ମୁଇଁ ଟିକେ ଇଆଡ଼େ କି ଇଆଡ଼େ, ଇଟା ଦେଖୁନ୍, ସେ ମିଶନ ଶକ୍ତି ଯେନ୍ କହୁଥିଲି, ଇଆଡ଼େ ହିଁ ଅଛେ। ତ ମୁଇଁ ଟିକେ ସୋର୍ କରି ନା ପାରବାର୍। ଆଉ ଦେଖୁନ୍, ବାବୁ ନେଇକରି ଯାଇଥିଲା ମାକେ। ତ ଇନୁ ଆସଲା ପରେ କିନି ଆମେ ଏଟା ରିଟର୍ନ ଯାଉଛୁଁ ଆମର୍ ହେନକେ, ଯେନ୍ ଆମର୍ କାର୍ ଯେନୁ ଅଛେ। ଇଟା ଦେଖୁନ୍, ବାବୁ ଯେନକେ ନେଇଥିଲା, ବହୁତ ବଢ଼ିଆ କରି କରି ବନେଇ ଦେଇଛନ୍। ଆଉ ଇନୁ କିନି ବହୁତ ଭଲ୍ ହିଁ ଲାଗୁଛେ, ଆପଣମାନେ ଥରେ ଆସବେ ନିହାତି। ତ ମୁଇଁ ବି ସର୍ଟସ୍ ଭିଡିଓ ଗୁଡ଼ା ଇନୁ ସୁଟ୍ କଲି, ଆଉ ମୁଇଁ ଭିଡିଓ ମାନେ ପକଉଛେ, ଆପଣମାନେ ଦେଖୁଥିବେ ସର୍ଟ ଭିଡିଓ ମାନେ। ଆଉ ଇନକେ କିନି ସୋନୁର ବାପା, ମନୁ ଆଉ ତାର୍ ଦାଦା କରିକିରି ଇନକେ ନାଇଁ ଆସି, ଚଢ଼ା ଉତରା ବୋଲିକିରି ବାପା ନାଇଁ ଆସଲେ। ତ ଇଟା ଦେଖୁନ୍, ଇଟା ପୁରା ପୁଲ୍ ବାଗି ବନେଇ ଦେଇଛନ୍, ଉପର ଆଡ଼ୁ ସିଢ଼ି ପୁରା ଲଗେଇ କରିଦେଇଛନ୍, ଆଉ ସିଢ଼ି ନୁ ସିଧା ଆପଣମାନେ ଇଟା ଯାଇକିରି ବାହାରେ ମାନେ ଆମର୍ ରୋଡରେ ହିଁ ପହଞ୍ଚିବେ। ତ ଦେଖୁନ୍, କେତେ ସୁନ୍ଦର ନଜାରା ଇଟା ଯେ, ଉପରୁ ଯାଇକିରି ଆପଣମାନେ ଇଆଡ଼େ ରୋଡ ରାସ୍ତା ବି ଦେଖି ପାରବେ। ଦେଖୁନ୍, ଇଟା ରୋଡ ରାସ୍ତା ଦେଖୁନ୍, କେତେ ସୁନ୍ଦର ହେଇଛି ଯେ ଆପଣ ମା ସମଲେଇ ମନ୍ଦିର ବି ଇନୁ ଥାଇକିରି ଦେଖି ପାରବେ। ଆଉ ଇଟା ମହାନଦୀର ଖଣି ଖଣି ପୁରା ଆମର୍ ମା ସମଲେଇଙ୍କର ମନ୍ଦିର ଏ। କେବେ ଦିନ ବେଲା ଆସିଲେ ଆପଣମାନଙ୍କୁ ମହାନଦୀ ବି ଦେଖାମି। ଆଉ ଅନ୍ଧାର ହେଇଯାଇଥିଲା ନ ଯେହେତୁ, ଆଉ ଛୁଆ ବି ତାର୍ ବାପାର୍ ସାଙ୍ଗେ ଥିଲା ବେଲେ ହରବର ହଉଥିଲା, ଆସ ଆସ ଘରକେ ଯିମା ବୋଲିକିରି। ଟାଇମ୍ ହେଇଯାଇଥିଲା ନ 9:30, ଆଉ ଘରକେ ପହଞ୍ଚୁନ୍ ପହଞ୍ଚୁନ୍ ଆମକୁ 10:30 ବଜି ଯାଇଥିଲା ନ। ଆଉ ଆପଣମାନେ ଜାନିଥିବେ ଯେ ଆମର୍ ଘରର୍ ଲୋକ୍ କିନି ବାହାରର୍ ଖାନା ଟୋଟାଲି ନାଇଁ ଖାନ୍। ତ ବାଇ ଚାନ୍ସ କେତେବେଲେ କେନ୍ତା ଖାଏସନ୍, ତ ସବୁବେଲେ ଆମର୍ ଖାନା କିନି ଘରେ ହିଁ ରନ୍ଧା ହେସି। ତ ଘରକେ ଗଲେ ରାନ୍ଧବାର୍ ବି ଥିଲା, ତ ସେଥିର୍ଲାଗି ବୋଲିକିରି ଆମକୁ ଜଲ୍ଦି ଇନୁ ରିଟର୍ନ ଆସବାର୍ ଥିଲା ସାଙ୍ଗମାନେ। ତ ରିଟର୍ନ ଆସଲା ପରେ ନେକେ ସୋନୁକେ କହେଲି, ତୁଇ ଟିକେ ଭିଡିଓ ବନା। ଆଉ ସେ କେନ୍ସି ଭିଡିଓ ଗୁଡ଼ା ନାଇଁ ବନେ କିନି, ବେଲେ ମୁଇଁ ତାହାକେ କହେଲି ଗୁଟେ ଭିଡିଓ ବନା। ତ ମା ସମଲେଇଙ୍କର ଇଆଡ଼େ ବି ଚାରିଟା ଗେଟ୍ ଅଛେ, ଆପଣମାନେ ଯେନ୍ ଆଡ଼ୁ ଚାହେବେ ସେ ଆଡ଼ୁ ଯାଇପାରବେ। ଆମେ ବହୁତ ଥର ଆମେ ସେ ଅଲଗା ଆଡ଼ୁ ଯାଏସୁଁ, ଲେକିନ୍ ଇ ଥର ଆମେ ଗୁଟେ ବହୁତ ବଢ଼ିଆ ଜାଗା ଆଡ଼ୁ ଗଲୁ। ତ ଇଟା ଦେଖୁନ୍, ଇଟା ଇ ଭିଡିଓଟା ଦେବାର କାରଣ ଇଟା ଏ ଯେ ଇ ଜାଗାଟା ମୁଇଁ ଆପଣମାନଙ୍କୁ ସୁଟିଂ କରିକି ନାଇଁ ଦେଖେଇଥାଇ ନ, ଆଉ ଇଟା ନାଇଁ ସୁଟ୍ ବିଲକୁଲ ବି ନାଇଁ କରିଥାଇ। ତ ମୁଇଁ ବାବୁଟା ସୁଟିଂ କରିଥିଲି ଇ ଜାଗାନୁ, ବେଲେ ମୁଇଁ ସେଟା ଟିକେ ଆପଣମାନଙ୍କୁ ଦେଖେଇ ଦଉଛେ ସାଙ୍ଗମାନେ। ତ ଆଜିର ଭିଡିଓଟା ଏତ୍କି। ଯଦି ଆପଣମାନଙ୍କୁ ଭଲ୍ ଲାଗିଛେ ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ ନିହାତି କରବେ, ସାଙ୍ଗମାନଙ୍କ ସାଙ୍ଗେ ସେୟାର କରବାର୍ କେ ବିଲକୁଲ ବି ନା ଭୁଲବେ। ଯଦି ଆପଣମାନଙ୍କୁ ମୋର୍ ଭିଡିଓଟା ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ କରବାର୍ ବିଲକୁଲ ବି ନା।